ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫେର୍ ଗୁଟେ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓରେ ମୋର୍ ଯୁଡ଼ି ହେଇକି ଥାଉନ୍। ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ଫୁଲ୍ ୱାଚ୍ କରବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାରଟା ବିଲକୁଲ ବି ନାଇଁ ଭୁଲବେ। ଆର୍ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍‌ଟେ କରିକିରି ହିଁ ଯିବେ। ଆଉ ଜୁହ୍ନା ପୁର୍ନା ମୋର୍ ସବୁ ୟୁଟ୍ୟୁବ୍‌ର ଭାଇ ବହେନ୍‌ମାନଙ୍କୁ ମୋର୍ ତ ବହୁତ୍ ସ୍ୱାଗତ କରୁଛେଁ। ମୋର୍ ଭିଡ଼ିଓ ଦେଖ, ଲାଇକ୍ ଗୁଟେ ଗୁଟେ କର, ଭିଡ଼ିଓ କେନ୍ତା ଲାଗୁଛେ କାଣା କମେଣ୍ଟ କରବ ଆଉ ବତାବ। ଇଟା ଟାଇମ୍ ହେଇଛେ ଇହାଦେ, 5:30 ହେଇଛେ। ତ ଇହାଦେ ମୁଇଁ ଉଠ୍ଲି ବେଲେ କପଡ଼ା କେତେଟେ ଗଦା ହେଇଥିଲା, ତ ପହେଲା ମୁଇଁ ପ୍ରେସ୍ କରିଦେସି ବୋଇଲି, ତାପରେ ବାକି କାମ୍ ବାହାରକେ ଯାଇକରି କର୍ମି। ଆଉ ଇଟା ପୁରା କିନି ଇନ ରହିକିନି ନ କରବ, ପ୍ରେସ୍ କରବାଟା ନାଇଁ ଉସରେ ହୁଏ କିନି। ତ ମୁଇଁ ଏନ୍ତା ପହଁତିଆରୁ ଉଠିକିରି ଯେତେବେଲେ ବି ଦେସି, ଦେଇଦେମି, ତାପରେ ବାହାରକେ ଘର୍ ଦୁଆର୍ ଖୁରିକିନା ଗଧା ବୁଡ଼ା କରି ଯାଏସି। ନାଇଁ ତ ଇଟା ଆଉ ଟାଇମ୍ ନାଇଁ ମିଲେନ। ପୁରା ଅଧା ଘଣ୍ଟା ଲାଗୁ କି ଘଣ୍ଟେ ଲାଗୁ, ଇ ଜାଗାରେ ଅଟକିଥିବ ଆର୍ ପ୍ରେସ୍ ମାରବ। ତ ହେଥିର୍ ଲାଗି କିନି ମୁଇଁ ଇଟା ଦେଇଦେଲି, ତାପରେ ଆଗ୍‌କେ ଆଗ୍‌କେ ଭିଡ଼ିଓ କର୍ମି, ଆପଣମାନଙ୍କର୍ ସାଙ୍ଗେ ଯୁଡ଼ି ହେଇଥନ୍ ମୋର୍ ସାଙ୍ଗେ। ତ ଇଟା ଦେଖୁନ୍, ଡାଇରେକ୍ଟ ମୁଇଁ 9:30 ବଜେ ଆଡ଼େ ଭିଡ଼ିଓ କରିଛେଁ। ତ ଇଟା ଖରା ମାସେ ଲିମ୍ ଫୁଲ୍ ମିଲବା କିନି, ଆମ୍ ମିଲବା, ଲିମ୍ ଫୁଲ୍ ମିଲବା। ତ ସବୁ ଆମର୍ ଫ୍ୟାମିଲି ଇଟା ଲଡ଼ି ପଡ଼ିଛନ୍, ଲିମ୍ ଫୁଲ୍ ତୁଲୁଛନ୍। ଇଟା ତୁଲମୁ, ଇହାଦେ ଯେତେ ରାନ୍ଧବାର୍ କଥା ରାନ୍ଧିକିରି ବାକି ଶୁଖେଇ ଦେଇଥିଲେ କିନି, ଦେଖୁନ୍ କେତେ ସୁନ୍ଦର୍ ହେଇକିରି ହେଇଛେ ଯେ। ଆଗରୁ ଖାଇବାର୍ କଥା, ଇହାଦେ ଲିମ୍ ଫୁଲ୍ ମାନେ ଫୁଟି ଗଲାନ, ଫଲ୍ ଫଲବା ଏତକର। ବାକି କାଁ କରବ, ନାଇଁ ହଉଥାଏ ରାନ୍ଧି, ଇଆଡ଼୍ ସିଆଡ଼୍ ହେଇକରି। ରାନ୍ଧି ବୋଇଲେ ରାନ୍ଧିଥିଲି ମଝିରେ, ମୁଇଁ ଭିଡ଼ିଓ ଗୁଟା ନାଇଁ କରିନ। ଇଟା ପୁରା ଗୁଟେ ଗଛର୍ ଡାଲ୍ ଇଟା କଟା ଯାଇଛେ, କାଟି ଦେଇଥିଲେ, ସାମ୍ନାକେ ପଲେଇଗଲା, ରୋଡ଼୍ ସାମ୍ନାକେ କିନି, ବୋଇଲେ କାଟି ଦେଇଥିଲେ, ବୋଇଲେ ତୁଲି ଦେସୁଁ ବୋଇଲୁ। ଏଇଟା ପଡ଼ଲା ମୋର୍ ପାଲି, ତାପରେ ମୁଇଁ ଏଇଟା ତୁଲୁଛେଁ। ମୁଇଁ ଦୁରା ଶୁଖାସି ସବୁ ବର୍ଷ କିନି, ମୁଇଁ ଦୁରା ଶୁଖାସି, କାଁ କରି ବୋଇଲେ କିନି, ଆମର୍ ଆଜ୍ଞାକର୍ ପସନ୍ଦ ଯେ ଲେଥା ରାନ୍ଧବ ଆଉ ଲିମ୍ ଫୁଲ୍ ଯୁଡ଼େ ସେଥିରେ ଫୁଟାବ, ସେମାନେ ଖାଏସନ୍। ବୋଇଲେ ଶୁଖେଇକି ରଖିଥିଲେ କେତେବେଲେ ପାନିରେ ଟିକେ ବୁତରେଇ ଦେଲ ଆର୍ ପିଆଜ୍ ପାତଲ୍‌ଘଣ୍ଟା ଦେଇକି ରାନ୍ଧିଲେ ବି ଯେନ୍‌ମାନେ ବୁଝୁଛନ୍ ଖାଏସନ୍ ନା। ତ ଇଟା ମୁଇଁ ସେଥିର୍ ଲାଗି ଶୁଖାବାର୍ ଲାଗି ନ ତୁଲୁଛେଁ। ଘରେ ତୁଲଲେ ନ ସମସ୍ତେ ସେଟା ରାନ୍ଧମୁ ଆଜି। ଆଉ ରେସିପି ବି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆର୍ ବାକି ଏଇଟା ମୁଇଁ ତୁଲୁଛେଁ ଯେତେ ପାରମି। କାହାକେ ବି ଦେବ ଦୁରା, କିଏ ଯଦି ଆସ୍ବା, ମାନେ ଇନ ଯେନ୍ ଅଛନ୍ ଆମର୍, କିଏ ଯଦି ନାଇଁ ପାଇଥିବେ ତାହାକେ ବି ତ ଦେବ ଦୁରା, ହେଥିର୍ ଲାଗି ମୁଇଁ ଲାଗି ପାଟିକିନା ତୁଲୁଛେଁ। ମୋର୍ ସବୁ କାମ୍ ସରିଛେ, ସକାଲର୍ କାମ୍, ନାସ୍ତା ପାନି ବି ସାରିଲିନ ମୁଇଁ। ଆଉ ରନ୍ଧା ବଢ଼ା ବେଲେ 9:30 ତ ହେଇଛେ, ଭାତ୍ ପାନ୍ ବସେଇ ଦେଇଛେଁ। ଇଟା ତୁଲି ସାରିଲା ପରେ ତାପରେ ତୁନ୍ ତରକାରୀ ରାନ୍ଧମି। ଆଉ ଲିମ୍ ଫୁଲ୍‌ର ବି ରେସିପି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ କାହା କାହାକେ ଲିମ୍ ଫୁଲ୍ ଭଲ୍ ଲାଗ୍ସି ଯେ ବତାବେ କମେଣ୍ଟ କରି କରି। ଆଉ ଯେନ୍ ବର୍ଷର୍ ଯେନ୍‌ଟା କିନି ନାଇଁ ଖାଇଲେ ଭଲ୍ ନାଇଁ। ଆଉ ଦେଖୁନ୍, ଆଗରର୍ ବୁଢ଼ା ବୁଢ଼ୀମାନେ କାଁ ହେଲେ ରୋଗ୍ ଦୋଗ୍ ନାଇଁ ହଉଥାଏ, ତା ପୁରା ଛାଞ୍ଚା ନିଦା ହେଇକି ଥିସନ୍। ଆର୍ ଆମକୁ ମାନଙ୍କୁ କାଁ ହେଲେ ଇହାଦେ ଘେରି ଦଉଛେ ବେମାର୍, ଜୁଆନ୍ ଟାଇମ୍‌ରୁ ବି ଗୋଡ଼୍ ହାତ୍ ଇଆଡ଼ୁ ସିଆଡ଼ୁ ହଉଛେ। ସେମାନେ କେନା ମହୁଲ୍ ଚାର୍, ଲିମ୍ ଫୁଲ୍, ଲିମ୍ ପତର୍, ବହଲ୍ ଫୁଲ୍, ବହଲ୍ ଶାଗ୍, ବିଭିନ୍ନ ଜିନିଷ ଜଙ୍ଗଲର କିନି ପୁରା ଭଗବାନ ଯେନ୍‌ଟା ତିଆରି କରିଛେ ସେ ଜିନିଷ୍ ମାନେ ଖାଉଥିଲେ ସେମାନେ। ମହୁଲ୍ ସିଝେଇକିରି ଭାଜି କରି କରି ଖାଆନ୍। ଆମେମାନେ କାଣା ଖାଲି ତେଲେ ଛନା ଫ୍ରାଏ ଜିନିଷ୍ ଖାଉଛୁଁ। ତ ଇଟା ଦେଖୁନ୍, ଲିମ୍ ଫୁଲ୍‌କେ ମୁଇଁ ପାନି ଟିକେ ବାଗିର୍ ଗରମ୍ ହେଇ ପଡ଼ଲା ପରେ କିନି ତାହାକେ ଟିକେ ଦେଇଛେଁ, ଜଷ୍ଟ ବେଶୀ ବି ନାଇଁ ସିଝାବାର୍, ଟିକେ ଖାଲି ସେଥିରେ ଇଟା କରିଦେଇଛେଁ। ତାପରେ ଚାଲୁନ୍ ରାନ୍ଧମା। ଆଉ ମୁଇଁ କହେସି ଆମର୍ ଛୁଆମାନଙ୍କୁ ମୁଇଁ ଟ୍ରାଏ କରସି ଖୁଆବାର୍ ଲାଗି, ଟିକେ ହେଲେ ବି, ଦିନେ ହେଲେ ବି ଟିକେ ମୁଇଁ ଖୁଆସି, ଏନ୍ତା ଲିମ୍ ଫୁଲ୍ ହଉ, ବହଲ୍ ଫୁଲ୍ କି ବହଲ୍ ଶାଗ୍ ହଉ କି କେନୁ କେନ୍ ହେନ୍ତା ଜିନିଷ ଯଦି ପାଏଲେ କିନି, ଚାର୍, କେନ୍ଦୁ, ଏନ୍ତା ଜିନିଷ ମୁଇଁ ଟ୍ରାଏ କରସି ଖୁଆବାର୍ ଲାଗି, ଖ। ଇଟା ଯେନ୍ ରାନ୍ଧ୍ଲି କିନି ସବୁ ଛୁଆମାନଙ୍କୁ ଟିକେ ଟିକେ ମୁଇଁ ଖୁଆଲି, ଟିକେ ହେଲେ ବି ଖ ବୋଲସି, ନାଇଁ କହେସନ୍ କାଁ? ଗୁଟେ କଥା ଅଛେ, ବୁଝ୍ ନାଇଁ ବୁଝ୍ ଗା ଗୀତା, ରୁଚୁ ନାଇଁ ରୁଚୁ ଖା ପିତା। ତୁଇ ବୁଝ୍ କି ନାଇଁ ବୁଝ୍ ଗୀତା ଗା, ରୁଚୁ କି ନାଇଁ ରୁଚୁ ପିତା ଖା। ଗୁଟେ ଲୋକ କଥାଟେ ଅଛେ, ବୁଝ୍ ନାଇଁ ବୁଝ୍ ଗା ଗୀତା, ଆଉ ରୁଚୁ କି ନାଇଁ ରୁଚୁ ଖା ପିତା। ଠିକ୍ ସେନ୍ତା ମୁଇଁ ଛୁଆକୁ ବି ହେଟା କହେସିଁ ଆଉ ଟ୍ରାଏ କରସିଁ ଖୁଆବାର୍ ଲାଗି ସବୁ ଜିନିଷ୍ ଟିକେ ଟିକେ ହଉ। ଭଲ୍ ଏ, ଯେନ୍ ବର୍ଷର୍ ଯେନ୍ ଜିନିଷ୍ ନାଇଁ ଖାଇଲେ ଭଲ୍ ନାଇଁ ଲାଗେ। ଇଟା ଦେଖ, ଭରଦର୍ ଆମ୍ ମିଲବା, ଆମ୍ ଛୁଆମାନେ ତ ଆମ୍‌ରେ ପୁରା ଧୁରନ୍ଧର, ଆମେମାନେ ବି ଖାଉଥିଲୁଁ। ସ୍କୁଲରୁ ଆସ୍ଲେ କି ବେଗ୍ ବସ୍ତାନି ଫିକିକରି ଆମ୍ ଗଛେ ଜମା ନୁନ୍ ମିର୍ଚା ନେଇକରି ସୁର୍ ଲାଗ୍ସି ଛୁଆ ବେଲର୍ କଥା ମାନେ। ଆଉ ଛୁଆକୁ ହେଲେ ମନା କରି ହେବା କାଁ? ତ ସେଟା ଟିକେ ଜଷ୍ଟ ଗରମ୍ ପାନିରେ ଟିକେ ଇଟା ସିଝାଲା ବେଲେ କରିଦେଇକରି କିନି, ତାପରେ ମୁଇଁ ଦେଇ ଦଉଛେଁ ଏଥିରେ ତେଲ୍। ଆଉ ମୁଇଁ ଏନ୍ତା କରି ରାନ୍ଧ୍ସି, ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ମତେ ବତାବେ। ଇ ଜାଗାରେ ବରି ଦେବାର୍ କଥା, ବାକି ମୁଇଁ ବରି ମନା କଲେ, ବରି ନାଇଁ ଦେଇ, ଆର୍ ବରି ଦେଲେ ମତେ ବି ଭଲ୍ ନାଇଁ ଲାଗେ। ତ ଏଇଟା ମୁଇଁ ତେଲ୍ ଦେଇ ଦେଇଛେଁ, ତାପରେ ସୁର୍ସୋ ଦେଇଛେଁ, ଆଉ ମିର୍ଚା ଦେଇ ଦେଇଛେଁ, ଶୁଖା ମିର୍ଚା ଲାଙ୍ଗ ଲାଙ୍ଗଟା। ତାପରେ ପିଆଜ୍ ଦେଇ ଦେଇଛେଁ, ପିଆଜ୍ ଯୁଡ଼େ ବଣ୍ଡେ ଯୁଡ଼େ ଦେଇ ଦେଇଛେଁ। ତାପରେ ପିଆଜ୍ ମୋର୍ ଭାଜି ଦେମି। ଭାଜି ସାରିଲା, ଟିକେ ହେଇ ସାରିଲା ପରେ କିନି ଏଥିରେ ମୁଇଁ ବାଇଗନ୍ ଦେଇ ଦେଉଛେଁ। ବାଇଗନ୍କେ ନାଇଁ ସିଝେଇନ, ସିଝାଲେ ବି ହେସି ଆର୍ ପକେଇଦେଲେ, ବାକି ମୁଇଁ ନାଇଁ ସିଝେଇ କାଟି ଦେଇଛେଁ ଆଉ ଦେଇ ଦେଇଛେଁ। ତାପରେ ଢାକନ୍ ଢାକିଦେମି ଲୋ ଫ୍ଲେମ୍ କରି, ଆପନେ ଆପ୍ ବାଇଗନ୍ଟା ସିଝିଯିବା। ଦେଖୁନ୍, ଟିକେ ସିଝଲା ପରେ, ହେଇ ସାରିଲା ପରେ କିନି ଏଥିରେ ମୁଇଁ ପାତଲ୍ଘଣ୍ଟା ଦେଇ ଦେଇଛେଁ। ପାତଲ୍ଘଣ୍ଟା ବି ଟିକେ ଜହ ଦରକାର୍ ଏଥିରେ। ପାତଲ୍ଘଣ୍ଟା ଦେଇଦେଲି, ତାପରେ ଢାକନ୍ ମୁଇଁ ଢାକି ଦେଇଛେଁ, ସବୁ ସିଝୁଥାଉ। ତାପରେ ଏଥିରେ ଦେଖୁନ୍, ଅଲଗେଇ ଦେଇଛେଁ, ସିଝି ସାରିଲା। ନୁନ୍ ଦେଇ ଦଉଛେଁ ସ୍ୱାଦ ଅନୁସାରେ, ଯେନ୍ତା ସବୁଥିରେ ଲାଗ୍ବା। ଆର୍ ନୁନ୍ ଆମେ ବେଶୀ ନାଇଁ ଖାଉଁ। ଢାକନ୍ ଫେର୍ ଢାକି ଦେଇଛେଁ, କାଁ କରି କହ ତ ପାତଲ୍ଘଣ୍ଟା, ବାଇଗନ୍ ସବୁ ପୁରା ବିଲି ଯିବା। ବିଲି ଯାଇ ସାରିଲା ପରେ କିନି ଲିମ୍ଫୁଲ୍କେ ଛାକି ଛାକି ଦେଇଦେମି। ଦେଖିପାରୁଥିବେ, ମୁଇଁ ଲିମ୍ଫୁଲ୍କେ ଛାକି ଦେଇଛେଁ, ପାନି ଅଂଶ ସବୁ ପଲେଇ ଯିବା। ଆଉ ଇଟାକେ ଏଥିରେ ଦେଇଦେମି। ମୁଇଁ ଏନ୍ତାନ ରାନ୍ଧ୍ସି, ଛାକି ଛାକି ସବୁ ଲିମ୍ଫୁଲ୍ ଦେଇ ଦଉଛେଁ। ଆଉ ତାପରେ କିନି ଏଥି ପାଏନ୍ ମରବାର୍ ତକ୍ ମୁଇଁ ଭାଜିଦେମି। ଛାକି ଛାକି ସବୁକେ ଦେଇ ଦଉଛେଁ। ପାନି ନାଇଁ ରହେବାର୍ କଥା, ପାନି ରହେଲେ ଫେର୍ ଘାଏ ଟିକେ ସିଝା ପଡ଼ବା, ପାନିକେ ମାରବାର୍ ପଡ଼ବା। ପୁରା ମୁଇଁ ଛାକି ଛାକି ଦେଇ ଦଉଛେଁ। ଛାକି ଛାକି ବଏଲେ ଟିକେ ପାଏନ୍ ହେଲେ ନାଇଁ ଆସ୍ବା କାଁ, ଆସ୍ବା ପାଏନ୍, ବାକି ସେଥିରେ ହାଇ ଫ୍ଲେମ୍ କରିଦେଲେ ସବୁ ପାନି ମରିଯିବା, ଫଡ଼ଫଡ଼ା ହେଇଯିବା। ମୋର୍ ପାତଲ୍ଘଣ୍ଟା ଆଉ ବାଇଗନ୍ ବି ସିଝି ସାରିଛି। ଆଉ ଇଟା ବି ତ ଟିକେ ଜଷ୍ଟ ଜହ କରି ଫୁଟେଇ ଦେଲେ କିନି ଇଟା ହେଇଯିବା। ଟିକେ ଜଷ୍ଟ ଖାଲି ଗରମ୍ ହେଇଯିବା ପାଏନ୍, ଲିମ୍ଫୁଲ୍ ଦେଇଦେବ, ଆରୁ 2-5 ସେକେଣ୍ଡ ଛାଡ଼ିକି ତାପରେ କାଢ଼ିଦେଲେ ଭଲ୍ ଲାଗ୍ସି। ତ ହେଇଗଲା, ସବୁ ଛାକି ଛାକି ଦେଇଦେନି। ତାପରେ ପୁରା ହାଇ ଫ୍ଲେମ୍ ଟିକେ କରିଦଉଛେଁ, ପାନି ମରିଯିବା। ଆଉ ଇ ଫାଲର୍ ଗ୍ୟାସ୍ଟା ମୋର୍ ଟିକେ କମ୍ ଜଲସି କିନି, ସେ ଫାଲ୍କେ ଟିକେ ମୁଇଁ ଲେହେଟେଇ ଦଉଛେଁ। ଆଉ ସେଟା ଟିକେ ଜହ ଜଲସି। ତାପରେ ହେଇଗଲା ମୋର୍ ଲିମ୍ଫୁଲ୍ ରେଡ଼ି। ଆଉ 5-10 ମିନିଟ୍, 5 ମିନିଟ୍ ବସି ସାରିଲା ପରେ କିନି ରେଡ଼ି ହେଇଯିବା ଲିମ୍ଫୁଲ୍। ବାକି ରନ୍ଧା ବଢ଼ା ମୁଇଁ ସାରିଲିନ। ସଜନା ରାନ୍ଧିଛେଁ, ଶାଗ୍ ରାନ୍ଧିଛେଁ। ସଜନା ବୋଲେ ଦେଶୀ ମୁନଗା ପାଇଥିନି, ବୋଲେ ଦେଶୀ ମୁନଗା ଆଲୁ ମସଲା ତରକାରୀ କରିଛେଁ, ଆଉ ଭାଜି ଶାଗ୍ ରାନ୍ଧିଛେଁ। ଦେଖୁନ୍, ରେଡ଼ି ହେଇଗଲା ମୋର୍ ଲିମ୍ଫୁଲ୍। ଭାତ୍ ବି ହେଇସାରିଲାନ। ତାପରେ ଲିମ୍ଫୁଲ୍ ଇଟା କାଣା କର୍ମି କି ଇଟା ଆଘ ଦେମି, ଭାତ୍ର ସାଙ୍ଗେ ନାଇଁ ଦିଏଁ। ସବକୁ ଆଘ ଟିକେ ଟିକେ ଦେମି, ଖାଇସାରବେ, ତାପରେ ଭାତ୍ ଖାଇବେ। ତାପରେ ଏଇଟା ଦେଖୁନ୍, ମୋର୍ ସଜନା ଅଧା ଲୋକ୍ ଖାଇସାରିଲେନ, ବାକି ଜଣକର୍ଟା ଅଛେ। ଏଇଟା ଶାଗ୍ ଆଉ ଆମ୍ ଚଟନି ବାଟିଛେଁ, ଛୁଆମାନେ ଆମ୍ ଆନିଥିଲେ, ଆଉ ଭାତ୍, ଶାଗ୍। ये वाला लोग कौन है? ये କାଣା ଏଇଟା? କାଣା, କାଣା? ଆମ୍ ଆଚାର୍। ଆଚାର୍ କି ଚଟନି? ଆଚାର୍, ଆଚାର୍। କାଣା କାଣା ମିଶିଛେ ଏଥିରେ? ଏଥିରେ ପହଲେ ସୋରଷୋ ତେଲ୍। पहले सरसों तेल और? और मिर्चा, नमक। और? और लहसुन ଆଉ ଆମ୍ और ଅଦା ବାଟକେ ମିଶା ଦେବ। ବାଟବ ଫେର୍ ହେଟା? ହଁ, ମିର୍ଚା କେ ପହଲା ବାଟବ। ହେଟା କେନ୍ତି ଖାଇବ? ହେନ୍ତି ଖାଇବ? ହଁ। ଲାହା ଥିପି ପଡୁଛି। ତେଲ୍ ନାଇଁ ଦେବ, କଞ୍ଚା କଞ୍ଚା ଲାଗ୍ବା। କଞ୍ଚା କଞ୍ଚା ପୁରା ଲାଗ୍ବା। ନାଇଁ ଦିଶୁଛେ ତ, ଭଲ୍ ଦିଶୁଛେ। ଖାବାଟା ବି ଟେଷ୍ଟ ଲାଗ୍ସି। ଖାବାଟା ଟେଷ୍ଟ ଲାଗ୍ବା। ହଁ। ତାକେ ନୁ ଲୁକେଇ କରି ରଖିଦେବ। ଖ ତ ଦେଖମା, କେତେବେଲେ ଖାଇବୁ? ଆମେ ପଛେ ଖାମୁ ଭାତ ସାଙ୍ଗେ। ତ ଥିସେ ବେଲେ ଖାଇଦେବୁ, ଟେଷ୍ଟ ଲାଗ୍ସି। ର, ର।